ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ଏଇଟା ଦେଖୁନ୍, ସକାଲୁ ଉଠିକରି ଗାଧି ପାଧେଇ ଦେଲି, ଘର ଦୁଆର କନ୍ଧା କୁନ୍ଧି କରିଦେଲି, ଗଧା ପଧା ସରିଗଲାନ। ଆଜ୍ଞା ଯିବେ ଦୁକାନ ଖୁଲି, ଚନା ସିଝା ହେଇଛେ, ଆଉ ଭାତ ବସେଇ ଦେଇଛେଁ। ଆମର ଇଆଡ଼େ ବାଦଲ ବାଦଲ କରୁଛେ, ଆପଣଙ୍କର ଆଡ଼େ କେନ୍ତା କରୁଛେ ଯେ କମେଣ୍ଟ କରି କହେବେ। ଆଉ ବାଦଲ ବାଦଲ ଖାଲି କରିଛେ, ବର୍ଷା ବି ନାଇଁ ହେବା। ଏଇଟା ଖରାଟା ତ ବହୁତ ଗରମ ଲାଗୁଛେ, ବାଦଲ ହେଲେ କାଁ କର୍ମା। ଆଉ ଦେଖୁନ୍, ଚନା ବସା ହେଇଛେ ଏଇଟା। ଏଇଟା ଚନା ବସା ହେଇଛେ, ଭାତ ବସା ହେଇଛେ। ଆଉ ଆଜ୍ଞା ଯାଇଛନ୍ ବଜାର, ବଜାରରୁ ଆଇଲେ ଦୁକାନ ଖୁଲି ଯିବେ। ଆଜ୍ଞା ବଜାର ଯାଇଛନ୍, ଆଇଲେ ଦୁକାନ ଖୁଲି ଯିବେ। ସବୁ ଦୁକାନ ସାମାନ ରେଡି କରବାର ଅଛି ମତେ ବୋଲି। ଆଉ ଆଜି କିନି ମୁଇଁ ନାସ୍ତା ନାଇଁ ବନେଇ, ଲେଟ୍ ହେଇଗଲା ଉଠବାର୍ ବୋଲିକରି ନାସ୍ତା ନାଇଁ ବନେଇ। ଆଜ୍ଞା କହିଲେ ନାସ୍ତା ଟିକେ ଆଣିକରି ଆଇବ ବୋଲି, ହଁ ବୋଲି କହିଲେ। ଆଉ ଆଣିକରି ଆଇଲେ। ଆଉ କାଲିକା କିନି ଆଲୁ ବରା ଆଣିଥିଲି, ମତେ ଆଲୁ ବରା ଭଲ୍ ନାଇଁ ଲାଗଲା ଖାଇବାର୍ ଲାଗି। ସିଝି ନାଇଁ ଥାଏ ସେ ଭିତର ଆଲୁ, କେଚା ଲାଗଲା, ନାଇଁ ଖାଏ ଆମେ, ସବୁ ଫିକିଦେଲି। ଆଉ ଆଜିକା କାଣା ଆଣିଲି କେଜାନେ, କାଣା ଆଣିଲେ ଖାଇଦେମା ଟିକେ। ଆଉ ତାପରେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଖାଲି ତ ଭାତ ବସା ହେଇଛେ, ସେ ଆଜ୍ଞା ଯାଇ ସାରିଲା ପରେ ପୁଣି ଶାଗ ରାନ୍ଧମା, ଜାଣା ରାନ୍ଧମା। ଆଉ ନିନି ବସିକି ଖେଲୁଛେ ଏଇଟା, ମୋର୍ ମୁହଁକେ ଦେଖୁଛେ, ତାର୍ କଥା ଲାଗୁଛେ ବୋଲୁଥିବା। ଇଟା ଦେଖୁନ୍, ଆଜ୍ଞା ବଜାରରୁ ଆଇଲା ବେଲେ ମୋର୍ ଲାଗି ଗୁଟେ ନାସ୍ତା ଆନିଦେଲେ, ଆଉ ସିଙ୍ଗଡ଼ା, ଆଲୁ ଚପ୍ ଆଉ ଚନା ତରକାରୀ ଆନିଛନ୍। ଯାଉ ନାସ୍ତା ଟିକେ କରିଦେମା, ତାପରେ ବାକି କାମ୍ କର୍ମା। ଆଉ ତୁନ୍ ଶାଗ୍ ବଏଲେ ମାନେ ଯେନ୍ ଆଏସନ୍, ତାକର୍ ଠାନୁ ହେଟା ମୁଇଁ ରଖିଛେଁ, ଖଡ଼ା ଶାଗ୍ ଆଉ ଯେ ପୁଟଲ୍ ରଖିଛେଁ। ଦେଖୁନ୍, ହେ ପୁଟଲ୍‌କେ ମୁଇଁ ହେଟା କାଟି ଦଉଛେଁ। ଦାଏଲ୍ ବସା ହେଇଛେ, ଭାତ୍ ହେଲାନ। ଏଇଟା ଆଜ୍ଞା ବି ଯାଇ ସାରିଲେନ ଦୁକାନ ଖୁଲି, ନିନି ବି ମୋର୍ ପାଖେ ବସିଛେ। ଆଉ ଯେ ଜଲ୍ଦି ଜଲ୍ଦି କାମ୍ କବା ସାରି ଦେସି ବୋଲି ଭାବୁଛେଁ ମୁଇଁ। ଆଉ ଗରମ୍ ତ ବେଶୀ ଲାଗୁଛେ, ତାମାନେ ଆଜି ଫେର୍ ଲେଟ୍ କି ଉଠଲି ବୋଇଲେ ସବୁ କାମ୍ ମୋର୍ ଲେଟ୍ ଲେଟ୍ ହେଇଗଲାନ ଆଜି। ଏନ୍ତା ହିଁ କଥା। ଆଉ କିନି ଦାଏଲ୍ ବି ମୋର୍ ହେଇଗଲା ଦେଖୁନ୍। ଆଉ ତାର୍ ମାନେ ଖରାପ୍ ଲାଗୁଛେ ଗୁଟେ କଥା ତାର୍ ଶୁନିକରି, ତାର୍ ମାନେ ଆମର୍ ନିନିର କିନି, ସେ ଯେନ୍ ମୋର୍ ଭାଇର ତାର୍ ଝି, ସେ ଛୁଆର, ତାକେ ବର୍ଷେ ବି ନାଇଁ ହେବା ଦେଲି, କି ଝାଡ଼ା ବାନ୍ତି ହଉଛେ। କି ପେଟ୍ ପୁଟା ଗରମ୍ ହେଲା କି କାଏଁଥିର୍ ଲାଗି ଯେ କେଜାନେ ଝାଡ଼ା ବାନ୍ତି ହଉଛେ, ତାକେ ହସ୍ପିଟାଲରେ ଭର୍ତ୍ତି କରିଛନ୍। ତାର୍ ଦିହି ଟିକେ ଭଲ୍ ନାଇଁନ, ସେଥିର୍ ଲାଗି ଖରାପ୍ ଲାଗୁଛେ ଶୁନିକରି। ଏନ୍ତା କଥା, ଛୁଆ ଗୁଟେ, ସେ କିଛି କହି ବି ନାଇଁ ପାରେ, କିଛି ଜାନେ ନାଇଁ, କାଣା କହିପାରବା ତାକେ ଯେନ୍ତା ଲାଗଲେ ବି, ଏନ୍ତା କଥା ଏ। ଆଉ ଯେ ଆପଣମାନେ ଟିକେ ଆଶୀର୍ବାଦ କରୁନ୍, ଛୁଆ ଆମର୍ ଭଲ୍ ହେଇଯାଉ, ଆଉ ଭଲେ ଭଲେ ଘରକେ ଫିରି ଆସୁ। ଆଉ ଇଟା କେନ୍ ଦେଖୁନ୍, ମୁଇଁ ଦାଏଲ୍ ଦୁଲା ପରଜି ଦେଇ ସାରିଲିନ, ଶାଗ୍ ରାନ୍ଧ୍ମି ବୋଲିକରି କିନି, ହେଟା ତେଲ୍ ତୁଲା ଦେଇକି ସୋର୍ଷ ଦେଇ ସାରିଲିନ। ଆଉ କିନି ଇଟା କାଁ ବସନ୍ ଯେ ଉଇଲ୍ ଦେଇକି ରାନ୍ଧ୍ଲେ କିନି, ଉଇଲ୍ ବଡ଼ି ଦେଇକିରି ଖଡ଼ା ଶାଗ୍ ଭଲ୍ ଲାଗ୍ସି। ବାକି ଆଜି ଟିକେ ମୁଇଁ ଲେସୁନ୍ ଦେଇକି ରାନ୍ଧ୍ସି କେନ୍ତା ଲାଗ୍ବା ବୋଲି। ଆଉ ହେଥିର୍ ଲାଗି ଲେସୁନ୍ ଦେଇକରି ମୁଇଁ ରାନ୍ଧି ଦଉଛେଁ। ଆଉ ଦେଖୁନ୍, ଇଟା ମୁଇଁ ଖୁରିରେ ରଖିଥିଲି ଦାଏଲ୍‌କେ, ଆଉ ତାପରେ ହେନେ ପୁଟଲ୍ ଭାଜିଦେମି। ଦୁଇ ଆଡ଼େ ଜଲ୍ଦି ବସେଇଦେମି ବୋଇଲେ ଜଲ୍ଦି ଜଲ୍ଦି ହେଇଯିବା ବୋଲିକରି। ଆଉ ଫେର୍ ଲେଟ୍ ହେଇଗଲାନ କିନି, ସେଥିର୍ ଲାଗି ଜଲ୍ଦି ଦୁଇ ଆଡ଼େ ବସେଇ ଦଉଛେଁ ମୁଇଁ, ଜଲ୍ଦି ହେବା ବୋଲିକରି। ଆଉ ଏଇଟା ଦେଖୁନ୍, ନିନି ଆଇଛେ ତାର୍ ମାନେ ଗାଧି ଯିବାର୍ ଲାଗି ମତେ ଏଇଟା କହୁଥାଏ, ଆରୁ କାନ୍ଦୁଥିଲା ଯେ ତାକେ ପାଇ କରିକି ଭୁର୍ତେଇ ଦେଇଛେଁ। ଆର୍ ଘାଏଁ ଘାଏଁ କିନି କେନ୍ତା କରସି, ଚୁଛାଟାକେ ସେ ମୋବାଇଲ୍ ନାଇଁ ରଖିଥିବ, ସେ ମୋବାଇଲ୍ ଷ୍ଟାଣ୍ଡରେ, ଆର୍ ହାଏ ହାଏ କରୁଥିସି। ଆରୁ ଯେତେବେଲେ ହାଏ କର ବୋଇଲେ ନାଇଁ କରେ, ହେନ୍ତା ଏ। ତାର୍ ମନ୍ ଯେତେବେଲେ ଯେନ୍ତା ଲାଗ୍ବା ସେନ୍ତା ହିଁ କରସି ସେ ଛୁଆ। ଆଉ ଏଇଟା ଦେଖୁନ୍, ପାଇ ହେଇକି ଦେଖୁଛେ, ଆର୍ ମୁଇଁ ବି ପୁଟଲ୍ ଭାଜି ଦଉଛେଁ, ଇଆଡ଼େ ଶାଗ୍ ବସା ହେଇଛେ। ଏନ୍ତା କଥା। ଆଉ ଦେଖୁନ୍ ଏଇଟା। ଲେଟ୍ ହେଇଗଲାନ କେତନି କେତେ, 12 ବାଜିଗଲାନ ଏଇଟା। 12 ବଜେ ତକ୍ ରନ୍ଧା ବଢ଼ା ମାନେ ସରିଥାଇ, ଏନ୍ତା କଥା ଏ। ଦିନେ ଦିନେ ଲେଟ୍ ହେଇଯାଏସି, ଆଉ ଦିନେ ଦିନେ ଜଲ୍ଦି କାମ୍ ସରିଯାଏସି। ଆଉ ଦେଖୁନ୍, ପୁଟଲ୍‌କେ ଏଇଟା ଭାଜିଦେମି। ପୁଟଲ୍ ଭାଜି ସାରିଲା ପରେ ନିନିକେ ତାପରେ ଗୁଧେଇ ନେମି। ଏଇଟା ତ କାମ୍ କରବାର୍ ଥିସିନ, ଆର୍ ଖାଲି ବେଶୀ ଭିଡ଼ିଓ ନାଇଁ ବନେଇ ମୁଇଁ, ରନ୍ଧା ରୁନ୍ଧି ଖାଲି ର ଯେନ୍ ଭିଡ଼ିଓ ବନାଲି, ଆଉ କିଛି ଭିଡ଼ିଓ ବନେଇ ନାଇଁ ପାରଲି, ହେନ୍ତା କଥା। ଆଉ ଯେତେବେଲେ ଭିଡ଼ିଓ ବନାସି କିନି, ସେ ନିନି ନେଇଯାଏସି, ଆର୍ ମୋବାଇଲ୍ ସେ ଚକୋଲେଟ୍ ଦେଖ୍ସି, ସେ ଭିଡ଼ିଓ, ଚକୋଲେଟ୍ ଭିଡ଼ିଓ, ହେନ୍ତା। ଆଉ ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ରହିଲି, ଟାଟା।